ଚକୁଲି ହେବ। ମର୍ଣ୍ଣିଂ ଚା ଚକୁଲି। ଦେଖୁନ୍, ମୋର୍ ସକାଲୁ ଭିଡିଓ ଷ୍ଟାର୍ଟିଂ କରିଦେଲିନ ଚକେଲ୍ ଚା ନୁ। ଗୁରସ୍ ଚା ଆଉ ଚକେଲ୍ ବନେଇଛେଁ ଏଇଟା। ଚକେଲ୍ରେ ଗୁର୍ଲା ବେଲେ ଡାଲିଥିନି ମୁଇଁ ଅଟା, ସୁଜି, ଚିନି, ନୁନ୍। ଆଉ ସବୁ ଭଲସେ ମିକ୍ସ କରିକିନା ଏଇଟା ଆଗେ ପିଠଉ ଦଉଥିନି, ତାରପରେ ତେଲ୍ ଟିକେ ଦେଇକିନା ପଲଟି କରୁଥିନି। ହେନ୍ତା ଥିଲା। ପୁରା ପତଲା ପତଲା ବନେଇଥିଲି, ମସ୍ତ ହେଇଥିଲା। ଖାଇବାର୍ ଲାଗି ବି ଟେଷ୍ଟିଂ ଲାଗୁଥିଲା। ଆପଣମାନେ ବି ଖାଇବାର୍ ଲାଗି ଜରୁର୍ ଆସବେ। ସକାଲର୍ ଚା ତ ପିଇବାର୍ କଥା, ଯେନ୍ ଥଣ୍ଡା ଲାଗୁଛେ ଯେ ଚା ନାଇଁ ପିଇଲେ ରହି ନାଇଁ ହେବାର୍ ନ ସକାଲୁ ନ। ନିହାତି ଉଠୁନ୍ ସାରି ଚା ଟିକେ ଦରକାର୍, ତାରପରେ ବାକି ଜିନିଷ୍ କି ବାକି କାମ୍ କରବାର୍। ମୋର୍ ବି ଆଦତ୍ ହେଇଗଲାନ ନା, ସକାଲୁ ଚା ନାଇଁ ପିଇଲେ ଭଲ୍ ନାଇଁ ଲାଗେ, ମୁଡ଼୍ ଦରଦ୍ କରସି। ତ ଉଠୁନ୍ ସାର୍ ନିହାତି ଚା ଟିକେ ବନେଇକରି ପିଇକିନା ତାରପରେ ବାକି କାମ୍ କରସି। ତ ଇଟା ଆଜି ବନେଇ ଦେଇଥିନି ବାବୁର୍ ଲାଗି ଚକେଲ୍, ନାହେଲେ ଡେଲି ରୁଟି, ନାହେଲେ ପରଠା, ସୁଜି ପିଠା, ଯେନ୍ଟା ବି କହେସି, ନାହେଲେ ଗହମ୍ ବରା, ଯେନ୍ଟା ବି ତାହାକେ ସକାଲେ ନିହାତି ବନେଇଦେଲା ଯାକର ଆଜି ବନେଇ ଦଉଛେ ଏଇଟା ଚକେଲ୍। ସେ ପୁରା କହୁଥିଲା, ଚାହା ବନେଇଦେଲି ଯେନ୍ତା ଜଲ୍ଦି ଜଲ୍ଦି ଚାହା ଦେ କହୁଥିଲା, ଚକେଲ୍ ବି ଜଲ୍ଦି ଜଲ୍ଦି ଦେ ବୋଲି କାନ୍ଦୁଥିଲା। ଏଇଟା ମୁଇଁ ଜଲ୍ଦି ଜଲ୍ଦି ବନେଇକରି ଗୁଟେ ତାହାକେ ଖୁଆଇ ଦଉଥିଲି, ଆର୍ ଫିର୍ ଏଇଟା ବନଉଛେ। ଆଉ ବେଶୀ ନାଇଁ, ଚାର୍ ପାଞ୍ଚଟା ଖାଲି ବନେଇଥିଲି। ଦି ମା ପୁଅ ଖାଇଦେମୁ ଚା ପିଠା, ଆଉ ତାପରେ ରନ୍ଧା ରନ୍ଧି ଆରମ୍ଭ କର୍ମୁ ଫିର୍। ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ଆଜ୍ ବ୍ଲଗିଂରେ ବନଉଛେଁ ଦେଖିପାରବେ। ଦୁଇ ତିନିଟା ଆଇଟମ୍ ଏନ୍ତା ବନାମି। ତ ଭିଡିଓ କଣ୍ଟିନ୍ୟୁ କରବେ ବେଲେ ଆଗକେ ଜାନିପାରବେ କେନ୍ତା କେନ୍ତା କାଣା ବନଉଛେଁ ଯେ। ଆଉ ଦେଖୁନ୍। ପୁରା ସେ ଦୋସା ଭଲିଆ ହେସି, ଏନ୍ତା ସେ ଚକେଲ୍ ବନାଲେ ନା, ହେଥିର୍ଲାଗି ମସ୍ତ ଲାଗ୍ସି ଖାଇବାର୍ ଲାଗି, ପତଲା ପତଲା ହେଇଥିଲା। ଗାଁ ଆଡ଼ର୍ ତ ଫେମସ୍ ଚାଏ ମୁଢ଼ି, ଘର୍ ଭଜା ମୁଢ଼ି, ମିକ୍ସଚର୍, ଭୁଜା ମିକ୍ସଚର୍ ବେଶୀ ପସନ୍ଦ ଅଧିକ୍ ଲୋକ, ଆମର୍ ବି ପସନ୍ଦ। ମୁଇଁ ତ ତେଲ ଫ୍ରାଏ କରିକିନା ସକାଲୁ ଖାଇବାର୍ଟା। ସେଟା ଥିଲା କଥା। ଆଉ ଏଠାନେ ଫ୍ରାଏ କରୁଛେଁ ମୁଇଁ ଅଣ୍ଡା, ଚା ପିଠା ହେଇସାରିଲା ପରେ। ହେଲୋ, ହାଏ, ଜୁହାର ଦୋସ୍ତୋ, ମୁଇଁ ପୂଜା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ପୂଜା 4H ବ୍ଲଗ୍କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବଢ଼ିଆ କରିଥିବେ। ଆମେ ବି ବଢ଼ିଆ ସେ ଅଛୁଁ, ଖୁସି ସେ ଅଛୁଁ। ଆଉ କିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବର୍ କରିଦେବେ ଆରୁ ଲାଇକ୍ଟେ ବି କରିଦେବେ। ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ କରୁନ୍। କାଣା କାଣା ଆଜି ବ୍ଲଗିଂରେ ହଉଛେ ଦେଖବେ। ଅନ୍ଧରିଆ ହେଇଯାଇଛେ ପୁରା, କେନ୍ତା ଯିବା। ଇନ ପ୍ରଭାସ କେନ୍ତା ଲଢୁଥିଲା, ସେଥିର୍ ଲାଗି ରିଏଲ୍ ଭଏସ୍ କାଟି ଦେଇକି ନିଜର୍ ଭଏସ୍ ଇଟା ଫିର୍ ଦେନି। ଇଟା ମୋର୍ ମସଲା କଷା ଚାଲିଛେ ଅଣ୍ଡା ରାନ୍ଧବାର୍ ଲାଗି। ପିଆଜ ଟମାଟର ଭଲସେ ଭାଜି କରି ତାପରେ ମସଲା ମାନେ ସବୁ ଦେଇକରି ଇଟା କଷୁଛେଁ, ବଢ଼ିଆ ସେ କଷିଦେମି। ତାପରେ ଅଣ୍ଡା ଫ୍ରାଏ କରିଦେମି ଡାଲିକିନା। ମତେ ଏନ୍ତା ଅଣ୍ଡା ମସଲାରେ ଡାଲିକିନା ଫ୍ରାଏ କଲେ ଯାକ ତାପରେ ପାଣି ଦେଲେ ଭଲ୍ ଲାଗ୍ସି। ଆରୁ ଏନ୍ତା ଆଘରୁ ପାଏନ୍ ରଖିଲା ପରେ ଅଣ୍ଡା ବି ଦେସନ୍ ଅଧିକାଂଶ ଲୋକ୍, ଯାହାର ଯେନ୍ତା ପସନ୍ଦ ହୋ। ମୋର୍ ତ ଏନ୍ତା କରି ବନାବାର୍ ପସନ୍ଦ ହୋ, ଭଲ୍ ଲାଗ୍ସି, ସେଥିର୍ ଲାଗି ମୁଇଁ ଏନ୍ତା ହିଁ ପାସେ ବନାସି। ଦେଖୁନ୍, ମୋର୍ ମସଲା ସାଙ୍ଗେ ଅଣ୍ଡା ବି କଷି ହେଇ ସାରିଲାନ, ପାଣି ବି ଦେଇ ସାରିଲିନ, ଗୁଟେ ଗିଲାସ୍ ଦେଇଥିନି, ବେଶୀ ନାଇଁ ଦେଇ। ଆଉ ଇନେ ମୋର୍ ଦୁସରା ଭଜିଆ ବନବା, ଏଠାନେ ଭଜା। ଇଟା ବନଉଛେଁ ମୁଇଁ ବିନ୍ସ, ତାରପରେ ସେମି, ବାଇଗନ୍ ଆର୍ ଟମାଟର ଏନ୍ତା ମିଶେଇକରି ଭଜିଆ ବନାମି, ଝୋଲ୍ ନାଇଁ କରେ କହୁନ୍ ତ। ତ ତାର୍ ପ୍ରିପେୟାର ଇଟା ଚାଲିଛେ, ପିଆଜ କୁଚି ଭଜା ଭୁଜି, ଭଜିଆ ବି ବନେଇ ଦେସି ଯାହେଁ ଝପଟ, ତାପରେ ଖା ଖୁଇ କର୍ମା ଆରୁ। ଭିଡିଓ ଟିକେ ଲମ୍ବା ଅଛେ, ଫିର୍ ବି କଣ୍ଟିନ୍ୟୁ ଟିକେ କରି କରି ଦେଖିଦେବେ ଆଉ। ବାଇଗନ୍ ଗୁଲା ଗୁଲା ବେଲେ କାଏଁଥିର୍ ଲାଗି ନାଇଁ କାଟିଥାଇ, ବାଇଗନ୍ କାଟିକରି ରଖିଦେଇଥିବେ ବେଲେ କଲିଆ ହେଇଯାଏସି ନା, ହେଥିର୍ଲାଗି ତୁରନ୍ତ କାଟ୍ବେ ଆଉ ଡାଲ୍ବେ, କଲିଆ ନି ହୁଏ। ଅଗର୍ ଆଘରୁ କାଟିକିନା ରଖିଦେଇଥିବେ ବେଲେ କଲିଆ ହେଇଯାଇଥିସି, ଭଲ୍ ନାଇଁ ଲାଗେ ହେନ୍ତା। ଆଉ ଯଦି ବି କାଟିକି ରଖ୍ବେ ବେଲେ ପାନିରେ ଟିକେ ନୁନ୍ ଦେଇ ଦେଇକିନା ହେତ୍କେ ବାଇଗନ୍ କାଟିକି ରଖିଦେଇଥିବେ, ନି କିଛି ହୁଏ। ମାନେ କଲିଆ ନି ପନ୍ଟା ଯେନ୍ ନି ଆଏସି ବାଇଗନ୍ରେ, ସେନ୍ତା ନି ଆସେ। ଭେଜରା ବି କହେସନ୍, ବାଇଗନ୍ ବି କହେସନ୍ ଯାହାର୍ ଭାଷାରେ, ଆମର ତ ବାଇଗନ୍ ବୋଲସୁଁ। ଏଟା ଦାଏଲ୍ ଟିକେ ବି ରାନ୍ଧିଥିନି, ସେଟା ଦାଏଲ୍ ଦେଖଉଥିନି, ସେଟା ଦାଏଲ୍, ଆଉ ଏଟା ଭଜିଆ ଆଉ ଅଣ୍ଡା ତରକାରୀ, ତିନିଟା ହେଇଥିଲା ଆଜି। ଦେଖୁନ୍, ମୋର୍ ଭୁଜିଆ ହେବାର୍କେ ଗଲାନ। ଲୋ ଫ୍ଲେମ୍ରେ ଏକା ଭୁଜିଆ ମାନେ ଭାଜବାର୍ କଥା, ନାହେଲେ ଜଲି ଯାଉଥିସି। ଆର୍ ଖାସ୍ କରି ସୁରମା କରେଇ ନି ହେଇଥିଲେ ତ ଭୁଜିଆ ଭାଜବାର୍ ବହୁତ ହି କଷ୍ଟ ବା। ମୁଇଁ ଯେହେତୁ ରାନ୍ଧିଲେ ବି କଢ଼େଇରେ ଏକା ଭୁଜିଆ ଭାଜସି, ନାହେଲେ ଭଜା ମୋର୍ ଭଲ୍ ଏକା ନି ଲାଗେ ମତେ, ପୁଡ଼ି ପୁଡ଼ି ଯାଉଥିସି। ଜାଣା ତ ରାନ୍ଧିଲେ ବି ଖାଲି କରସି, ଧୁଇସି, ତାର୍ ପରେ ଏଥି ଏକା ଭାଜସି। ଜାଣା ବି ଛାନବାର୍ ଅଛେ ବେଲେ ବି ଏନ୍ତା କଢ଼େଇରେ ଛାନଲେ ତେଲ୍ ବି କମ୍ ପିଇସି ଆଉ ଛାନବାର୍ ଲାଗି ବି ମସ୍ତ ହେସି। ତଲେ ଲଟକା ଲଟକି ଯେନ୍ କେନ୍ କେନ୍ ଗୁଟେ ବନଉଥିବ, ପାଣିଚିଆ ହେଇଯାଇଥିଲେ ଲଟକି ଯାଏସି ନା, ତ ହେନ୍ତା ଆଉ ନାଇଁ ଲଟକିବ ଏଥି। ଆଉ ଇନେ ବାବୁ ଦେଖ କେନ୍ତା ଖେଲୁଛେ, ନାଙ୍ଗୁ ହେଇକରି ଖେଲୁଛେ। ତାର୍ ସବୁ ବିସ୍କିଟ୍, ଗାଡ଼ି ମାନେ ସବୁ ପୁରା ଲାଇନ୍ ସେ ଧାର୍ ଲଗେଇ ଦେଇଥିଲା ଏଇଟା। ଏଇଟା ହେଲା ସନ୍ଧ୍ୟାର ଭିଡିଓ। 12 ବଜେ ରାନ୍ଧିଥିନି ଅଣ୍ଡା ତରକାରୀ, ଆଉ ରାତିରେ ଏଇଟା ରାନ୍ଧିଥିନି, ବାଇଗଣ ଏଇଟା ଭଜିଆ, ସିମ୍ ଭୁଜିଆ, ସିମ୍, ବାଇଗଣ ଆଉ ଦାଏଲ୍। ଭାତ ହେଇଥିଲା, ବାବୁର୍ ଲାଗି ରୁଟି ବନେଇ ଦେଇଥିନି। ରୁଟି କଲା ଭିଡିଓ ଟିକେ ନାଇଁ କରିପାରନି କହୁନ୍ ତ, ବାବୁ ମୋବାଇଲ୍ ଦେଖୁଥିଲା ନା, ହେଥିର୍ ଲାଗି ନାଇଁ କରିପାରନି। ଠିକ୍ ଅଛେ ଫ୍ରେଣ୍ଡ, ଭିଡିଓ ମୁଇଁ ଇନୁ ଏଣ୍ଡ କରୁଛେ। ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ବାଏ।